ହାଏ ଏଭ୍ରିୱାନ୍, ଜୁହାର ସମସ୍ତଙ୍କୁ। କେନ୍ତା ଅଛନ୍ ଆପଣମାନେ? ମୁଇଁ ଆଶା କରୁଛେଁ ଆପଣମାନେ ସମସ୍ତେ ଭଲସେ ଥିବେ ଅର୍ ଆମେ ବି ଭଲସେ ଅଛୁଁ। ଆମେ ଇ ବିଚ୍ରୁ ନା ଫ୍ରେଣ୍ଡସ୍, ଆର୍ ଗୁଟେ ବିଚ୍ ଯିବାକେ ଇଟା ବାହାରଲୁନ। ଇଟା ଦେଖୁନ୍, ଯେନ୍ ରାସ୍ତାରେ ଯାଇଥିଲୁ, ସେ ରାସ୍ତାରୁ ଫେର୍ ଇଟା ଚଢ଼ିକି ଆସୁଛୁଁ। ଇ ଜାଗାଟା ହେଲା ଗାଡ଼ି ପାର୍କିଂ ଏରିଆ। ମୁଇଁ କହିଥିଲି ଆମେ ଇନେ ଗାଡ଼ି ପାର୍କ କରିଛୁଁ ବୋଲି, ତ ମୋର୍ ହଜବେଣ୍ଡଟା ଯାଇଛନ୍ ବାଇକ୍ ଆଣବାର୍ ଲାଗି, ମୁଇଁ ଆଉ ଆର୍ୟନ ଇନେ ଠିଆ ଉଠିଛୁଁ। ଆଉ ଇଟା ମୁଇଁ କିଛି ଭିଡ଼ିଓ ସୁଟ୍ କରୁଥିଲି। ଇନ ବୋର୍ଡ଼ରେ ଲେଖା ବି ହେଇଛେ ପାର୍କିଂ ଏରିଆ ବୋଲି, ଦେଖିପାରୁଛନ୍ ଆପଣମାନେ। ଇଟା ଆମେ ଆସିଗଲୁ ଫ୍ରେଣ୍ଡସ୍, ଆଉ ଗୁଟେ ବିଚ୍କେ। ଇଟା ତାର୍ ଫ୍ରଣ୍ଟ ସାଇଡ଼୍ଟା, ଇନେ ଲେଖା ହେଇଛେ ବାଘା ବୋଲିକି। ତ ସେ ଜାଗାରେ ମୁଇଁ ଇଟା ଆର୍ୟନକେ ଟିକେ ଠିଆ କଲି, ଆର୍ ଇନ କିଛି ସିନ୍ ମାନେ ଭିଡ଼ିଓ କରି ପକାଲି। ଦେଖୁନ୍, ବାବୁ ଠିଆ ଉଠିଛେ, ଆଉ ଏଇ ଜାଗାଟା ଏନ୍ତା ଅଛେ, ଇନେ ଗାଡ଼ି ମାନେ ରଖା ହେସି। ତ ଇଟା କାଲାଙ୍ଗୁଟ ଆଉ ବାଘା ଦୁଇ ବିଚ୍ ପାଖେ ପାଖେ ଅଛେ। ଇ ଜାଗାରେ ଏକା ଆମେ ଗାଡ଼ିକେ ରଖିଦେଇକିରି ବିଚ୍ ଆଡ଼େ ବାହାରିମୁ। ଆମେ ଯେନେ ଗାଡ଼ି ରଖ୍ଲୁ ନା, ସେନେ ଗୁଟେ ଇଟା ଦୋକାନଟେ ଲାଗିଥିଲା, ପଥରର ସାମାନ ମାନେ ଇଟା ବିକ୍ରି ହଉଥିଲା। ଏଟା ଶଙ୍ଖ, ଚାବି ରିଙ୍ଗ, ସିନ୍ଦୁର ଫରୁଆ, ବହୁତ କିଛି ସାମାନ, ଫିଙ୍ଗର ରିଙ୍ଗ, ଇୟର ରିଙ୍ଗସ୍, ବହୁତ କିଛି ସାମାନ ବିକ୍ରି ହଉଥିଲା। ବଡ଼ ଦୁକାନଟେ ଥିଲା। ଠିକ୍ ଅଛେ, ଫିର୍ ଆମେ ଯାଏସୁଁ ବାଘା ବିଚ୍କେ। ଇଟା ଯେତେବେଲେ ଏଣ୍ଟର କରୁଥିଲୁ ନା, ସେତେବେଲେ ଇଟା ଗୁଟେ ଗେଷ୍ଟ ହାଉସ୍ଟେ ଥିଲା, ଆଉ ଇଟା ସାଇଡ଼୍ରେ ଗୁଟେ ହୋଟେଲଟେ, ବହୁତ ବଡ଼ ହୋଟେଲ ଇଟା ଥିଲା। ଆଉ ଇଟା ଦେଖି ପାରୁଛନ୍, ସାମ୍ନାରେ ଗୁଟେ ଇଟା ଚର୍ଚ୍ଚଟେ ବି ଅଛେ। ତ ଆମେ ଇ ରାସ୍ତାରେ ଏକା ଗଲୁ ବିଚ୍କେ। ଇଟା ଆମେ ପହଞ୍ଚି ଗଲୁ ବାଘା ବିଚ୍କେ। ଇନେ କେନ୍ତା ଡେକୋରେଟ୍ କରାହେଇଛେ ଯେ ମୁଇଁ ଆପଣମାନଙ୍କୁ ସବୁ ଦେଖଉଛେ। ଇ ବିଚ୍ଟା ନା ଫ୍ରେଣ୍ଡସ୍, କାଲାଙ୍ଗୁଟ ବିଚ୍ ନୁ ଟିକେ ଅଲଗା। ଆଉ ଇନେ ବି ସେମ୍ ଅଛେ, ଟେବୁଲ୍ ଚେୟାର୍ ମାନେ ସବୁ ଲଗା ହେଇଛେ ବସା ଉଠା କରବାର୍ ଲାଗି। ଆର୍ ଇନେ ଡେକୋରେଟ୍ ବି କରାହେଇଛେ। ଦେଖୁନ୍, ଇନେ ଅଲଗା ଡିଜାଇନର ହାର୍ଟ ଗୁଟେ ବି ଲଗା ହେଇଛେ। ଆଉ ଇନେ ଚାନ୍ଦୁଆ ମାନେ ଏନ୍ତା ଗଡ଼ା ହେଇକି ତଲେ ଟେବୁଲ୍ ଚେୟାର୍ ପକା ହେଇଛେ। ଇ ବାଘା ବିଚ୍ର ତାର୍ ନାଁର କେନ୍ତା ବୋର୍ଡ଼ ଲଗା ହେଇଛେ ଯେ ମୁଇଁ ଆପଣମାନଙ୍କୁ ଦେଖଉଛେଁ। ଦେଖୁନ୍, କେନ୍ତା ବଢ଼ିଆ ସୁନ୍ଦରରେ ବୋର୍ଡ଼ ଲଗା ହେଇଛେ। ଆମେ ପାଖ୍କେ ତ ନାଇଁ ଯାଇ, ଇଟା ମୁଇଁ ବିଚ୍ ନୁ ଥାଇକିରି ତାହାକେ ସୁଟ୍ କରୁଥିଲି। ସୁନ୍ଦର ଦେଖାଯାଉଛେ ନା? ଆଉ ଇନ ଡେକୋରେଟ୍ ବି କେତେ ବଢ଼ିଆ ସେ ସଜା ହେଇଛେ, ଦେଖୁନ୍। ବହୁତ ବଢ଼ିଆ ସୁନ୍ଦର ବି ଦେଖାଯାଉଛେ। ଆଉ ବହୁତ ଲୋକ୍ ବି, ଇ ବିଚ୍ରେ ବି ବହୁତ ଲୋକ୍ ଆର୍ ବହୁତ ଭିଡ଼୍। ଗରମ ତ ବହୁତ ହଉଥିଲା ଫ୍ରେଣ୍ଡସ୍, ଆର୍ ଲେଟ୍ ବି ହେଇଯାଇଥିଲା ନ, ଆର୍ ଆର୍ୟନ ଗାଧବାର୍ ଲାଗି ବହୁତ ଛଟପଟ ହେଇଯାଇଥିଲା ନ, ସେଥିର୍ଲାଗି ସେ କପଡ଼ା ଚେଞ୍ଜ କରିକି ସାଙ୍ଗେ ସାଙ୍ଗ ବିଚ୍ ଭିତରକେ ଇଟା ପଶିଗଲା ଗାଧବାର୍ ଲାଗି। ଠିକ୍ ଅଛେ, ଫିର୍ ଆମେ ଇନେ ଗଧା ଗଧି କରସୁଁ। ଦେଖୁନ୍ ଭିଡ଼ିଓକେ ଆର୍ ଆପଣମାନେ ଏନ୍ଜୟ ନଉନ୍। ଆମେ ଗାଧି ଗୁଧା କରି ନା କପଡ଼ା ଚେଞ୍ଜ କରିକି ଆମେ ଇଟା ବାହାରଲୁନ ଘରକେ ଆସବାର୍ ଲାଗି। ଇଟା ଗାଡ଼ି ଇନୁ ନଉଛନ୍ ମୋର୍ ହଜବେଣ୍ଡଟା, ମୁଇଁ ଆଉ ବାବୁ ଇଟା ବାହାରି ପଡ଼ଲୁନ। ମୁଇଁ ଗାଧବାର୍ ସିନ୍ଟା ନାଇଁ କରିପାରିଲି ଫ୍ରେଣ୍ଡସ୍, କାଣା କି ଆମେ ତିନି ଜଣ ଗାଧଲୁ କିନି, ତ ଭିଡ଼ିଓ କରବା କିଏ? ସେଥିର୍ଲାଗି ଆମେ ଭିଡ଼ିଓ ସେ ଜାଗାଟା ନାଇଁ କରିନୁ। ଠିକ୍ ଅଛେ, ଆମେ ଇଟା ବାହାରିସୁଁ ଘରକେ ଯିବାର୍ ଲାଗି। ଆଉ ଯେତେବେଳେ ବିଚ୍ ନୁ ବାହାରନୁ ନା, ପୁରା 4 ବାଜି ଯାଇଥିଲାନ। ଠିକ୍ ଅଛେ, ଫିର୍ ଆମେ ବାହାରିସୁଁ, ଆପଣମାନେ ଦେଖୁନ୍। ମୁଇଁ ଇଟା ବାଇକ୍ରେ ପଛଆଡ଼େ ବସିଛେଁ, ଆର୍ ଇଟା ମୁଇଁ ଭିଡ଼ିଓ ବନଉଛେଁ, ଦେଖିପାରୁଥିବେ ଆପଣମାନେ। ଆରିଆନ ଆଗେ ବସି ଯାଇଛେ, ମୁଇଁ ପଛଆଡ଼େ ବସିଛେ, ଏଇଟା ଭିଡ଼ିଓ କରୁଥିଲି। ଠିକ୍ ଅଛେ, ଆମେ ଯାଏସୁଁ। ମୋର୍ ଭିଡ଼ିଓ ଭଲ୍ ଲାଗୁଛେ ବେଲେ ପ୍ଲିଜ୍ ଆପଣମାନଙ୍କୁ ସବସ୍କ୍ରାଇବ୍ କରିଦେବେ, ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ, ଲାଇକ୍ କରବେ, କମେଣ୍ଟ କରବେ। ଆପଣମାନଙ୍କର ଯେତେ ବି ସାଙ୍ଗ ସାଥୀ ରିଲେଟିଭ୍ ଅଛନ୍, ସମସ୍ତଙ୍କୁ ମୋର୍ ଭିଡ଼ିଓର ଲିଙ୍କ୍ ମାନେ ବି ପଠେଇ ଦଉନ୍, ସେମାନେ ବି ଦେଖୁନ୍ ଆର୍ କହ କି ସବସ୍କ୍ରାଇବ୍ କରିଦିଅ ବୋଲିକି। ପ୍ଲିଜ୍ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଇନ ଦୁକାନ ମାନେ କେନ୍ତା ଲାଗିଛେ ଯେ ଆପଣମାନେ ତ ଦେଖିଲେ। ଏବେ ମୁଇଁ ଆଉ ଗୁଟେ ନୂଆ ଜାଗାଟେ ଦେଖଉଛେଁ। ସେଟା ଗୋଆର ହେଲା ବଡ଼୍ ହୋଟେଲ୍ ମାଜେଷ୍ଟିକ୍ ହେଲା, ଆଉ ସେନେ କେସିନୋ ବି ଅଛେ, ଆଉ ସେଟା ହେଲା ଗୋଆରେ ଫେମସ୍। ସେନେ ଜୁଆ ଖେଲା ହେସି, ଆଉ ମାଜେଷ୍ଟିକ୍ ଯେନ୍ଟା ବହୁତ ବଡ଼୍ ହୋଟେଲଟେ। ମୁଇଁ ଇଟା ନା ଫ୍ରେଣ୍ଡସ୍, ବାଇକ୍ରେ ବସିକି ଏକା ଭିଡ଼ିଓ ବନେଇଛେଁ। ଦେଖିପାରୁଥିବେ ଆପଣମାନେ, ବାଇକ୍କେ ନାଇଁ ଯାଇ ବାଇକ୍ରୁ ବସିକି ଏକା ଭିଡ଼ିଓ ବନାଲି। ଇନେ ଲେଖା ହେଇଛେ କ୍ୟାସିନୋ ପାରାଡାଇଜ୍ ନ୍ୟୁ ମାଜେଷ୍ଟିକ୍। ଆଉ ଇ ହୋଟେଲଟା ବହୁତ ବଡ଼୍ ଅଛେ। ମୋର୍ ହଜବେଣ୍ଡଟା ଯାଇଛନ୍ ସେ ହୋଟେଲକେ, ଲେକିନ୍ ଆମେ ତ କେବେ ନାଇଁ ଯିବାର୍, ଲେକିନ୍ ବହୁତ ବଡ଼୍ ହୋଟେଲଟେ। ଠିକ୍ ଅଛେ, ଫିର୍ ଦେଖୁନ୍ ଆଉ ଏନ୍ଜୟ ନଉନ୍। ଆମେ ଯେତେବେଳେ ଆସିଥିଲୁ ନା ଫ୍ରେଣ୍ଡସ୍, ଇ ବ୍ରିଜ୍ର ତଳେ ଦେଇକରି ଆସିଥିଲୁ, ତଳ ରାସ୍ତାରେ ଆସିଥିଲୁ। ଆର୍ ଏବେ ଯେତେବେଳେ ଯାଉଛୁଁ, ଇଟା ଉପରେ ଯାଉଛୁ। ଆଉ ଏଇଟା କେତେ ସୁନ୍ଦର ଦେଖାଯାଉଛି ବି। ଦେଖୁନ୍, ଲାଇଟ୍ ମାନେ ଲାଗିଛି ଯେ ସୁନ୍ଦର ଦେଖାଯାଉଛି। ଆର୍ ରାତିରେ ତ ଇ ଜାଗା ଦୁରିଆରୁ ଦେଖ ବେଲେ ଆହୁରି ସୁନ୍ଦର ଦିଶୁସି, କେତେ ବଢ଼ିଆ ଦେଖାଯାଉଥିସି। ଆଉ ଏଇଟା ନୂଆ ବ୍ରିଜ୍ ବନିଛେ ଉପରଟା ଏଇଟା। ଏଇଟା ପଞ୍ଜିରୁ ଡାଇରେକ୍ଟ ମାପସା ତକ୍ ଏଇଟା ବ୍ରିଜ୍ ଅଛେ। କେନ୍ତା ଲାଇଟ୍ ଲାଗିଛେ ଯେ କେତେ ସୁନ୍ଦର ଦେଖାଯାଉଛେ ନା, ବହୁତ ସୁନ୍ଦର ଦେଖାଯାଉଥିଲା ବି। ଇତାର ପାଖେ ରାତିରେ ଯଦି ଠିଆ ଉଠବ ଏଇ ଜାଗାରେ ବେଲେ ବହୁତ ବଢ଼ିଆ ଦେଖାଯାଏସି। ଠିକ୍ ଅଛେ, ଫିର୍ ଆମେ ଯାଏସୁଁ ଘରକେ। ଦେଖୁନ୍ ଆପଣମାନେ।